ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ସକାଲୁ ସକାଲୁ ଆପଣମାନଙ୍କୁ ଆମର ମିଟୁକେ ମୁଇଁ ଦେଖାଉଛେଁ। ମିଟୁ, ମିଟୁ ଆଜିକା ବହୁତ ଭୁକି ଅଛନ୍, ତ ସକାଲୁ ସକାଲୁ ତାଙ୍କର ନାସ୍ତା କରୁଛନ୍। ଇଆଡ଼େ ମାଜା ବି ଦିଆ ହେଇଛେ, ଆଉ ସେଟା ଝୁଲେର୍, ପୁଟଲ ସବୁ ଦିଆ ହେଇଛେ, ଖାଉଛନ୍, ନାସ୍ତା କରୁଛନ୍ ତାକର୍। ଆଉ ସିଆଡ଼େ ଚାହା ଆଉ ମୁଢ଼ି ବି ଦିଆ ହେଇଛେ। ତ ଆମେ ଏବେ ସକାଲୁ ସକାଲୁ କାହିଁ ବାହାରି ଗଲୁ ଏତେ ମେକଅପ୍ ସେକଅପ୍ ହେଇକିରି ଭାବୁଥିବେ। ଏହାଦେ ଆମେ ଯାଉଛୁ ଆମର ଗାଁକେ। ଗାଁକେ ଆମେ କାଏଁଥିର୍ ଲାଗି ଯାଉଛୁ ଯେ ସେଟା ଆପଣମାନେ ଭିଡ଼ିଓ ଦେଖିଲେ ଜାନବେ। ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆଉ ଆମେ କେନ୍କେ ଯାଉଛୁ ଯେ ଜାନବେ। ଆଉ ହଁ, ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେଇଥିବେ। ଆପଣମାନଙ୍କର ଭଲ ପାଇବାର ଆଶୀର୍ବାଦରୁ ମୋର୍ ଚ୍ୟାନେଲ୍ 24,000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲା, ତ ସମସ୍ତଙ୍କୁ ବହୁତ ବହୁତ thank you. ଏତ୍କି ଭଲ ପାଇବାଟା ଦିଅ ଯେ ଯେନ୍ତା ପୁରା 100K subscriber ହେଇଯିବା, ମତେ ବହୁତ ଭଲ ଲାଗ୍ବା। ଆଉ ଏବେ ମୋର୍ ଭିଡ଼ିଓ ମାନେ ଟିକେ ଭଲ୍ ଭ୍ୟୁ ନାଇଁ ଯିବାର୍, ତ ମତେ ହେଥିର୍ଲାଗି କିଛି ଟେନସନ୍ ନାଇଁନ। ଆମେ ଆଜି ଭ୍ୟୁ ନାଇଁ ଯିବାର୍ ଯେ କାହିଁ ଗଲା, କାଲ୍କା ତ ସିଓର ଯିବା, ସେଥିର୍ଲାଗି ମୁଇଁ ଗୁଟେ ଗୁଟେ ଭିଡ଼ିଓ କରି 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 ଛାଡୁଛେ। ତ ଆମେ ବାହାରି ଗଲୁ ଗାଁକେ, ଇଟା ବେଗ୍ ପତର ଧରି ଧୁରା କରି। ମୁଇଁ ଗୁଟେ ବେଗ୍ ଧରିଛେଁ ଛୋଟଟା। ତ ଏବେ ଆମେ ଚାଲୁ ଯିମା ଆମର୍ ଗାଁ। ମିଟୁ, ବାଏ ବାଏ, ବାଏ ବାଏ। ଖାଇବାର୍ ଥି ପୁରା ବିଜି। ବାଏ ବାଏ ମିଟୁ। ତ ଏବେ ଚାଲୁନ୍ ଯିମା ଆମର୍ ଗାଁକେ। ସମ୍ବଲପୁର ଷ୍ଟେସନରେ ପହଞ୍ଚି ଗଲୁନ। ଆମର୍ ବସ୍ ନୁଇଁ ଆବାର୍, 5 ମିନିଟ୍ ପରେ ଆସ୍ବା, ତ ଆମେ ୱେଟ୍ କରମୁ ଯାହା, ଯାଉଛୁ ନାସ୍ତା କରମୁ। ଇଡଲି ଖାଇ ସାରିଦେଲୁନ, ଇଆଡ଼େ ଉପମା। ଆମେ ଯାଉଛୁ, ବସ୍ ବସିଦେଲୁନ। ତ ଚାଲୁନ୍ ଯିମା ଆମର୍ ଗାଁକେ, ଆପଣମାନଙ୍କୁ ବୁଲି ବୁଲା କରିକି ଆନି ପକାମା। ଆମେ ଇଟା ଆମର୍ ଗାଁକେ ଆସିକିରି ପହଞ୍ଚି ଗଲୁ। ଏବେ ଆମେ ଚାଲତେ ଚାଲତେ ଯାଉଛୁ ଆମର୍ ଘରକେ। ଦେଖ, ଖାଲି ଗଛ ଲତା ଦେଖବାର୍ ଲାଗି ପାଇବ। ଆସିଲୁ ଇଆଡ଼େ, ଅଲିସା ଠାକିଛେ, ଆମର୍ ବାଟ୍ ଦେଖୁଛି। ପଲେଇ ଆସିଲୁ, ବାଟ୍ ଦେଖୁଛେ, ବାଟ୍ ଦେଖା ନାଇଁ ଆନି ଦେଇ। ଆନି ଦେଇଛୁ ବାଟ୍ ଦେଖା। ତ ଆମେ ଟିକେ ପାଏନ୍ ପୁନା ପିଇ ଦେସୁଁ। ନା। ବର୍ଷା ହଉଛି। ହେତେ ଦିନୁ ବର୍ଷା ନାଇଁ ହଉଥି, ଆମେ ଆଇଲୁ କି ବର୍ଷା ହଉଛି। ଆମେ ବରଗଡ଼ରୁ ବର୍ଷାକେ ଧରିକିନା ଆଇଛୁ। ମୁଇଁ ପୁରା ଭିଜି ଗଲି ଅଧା। ଯାଇଥିଲି ଟିକେ ବୁଲବାର୍ ଲାଗି ଯେ ବର୍ଷା କେତେ ହଉଛି। କାଣା ଖୋଜୁଛ ରେ? ଦାନ୍ତ ଟିକେ ଦେଖା ତ। ଜିଭ୍ ଟିକେ ଦେଖା। ଜିଭ୍ ଟିକେ ଦେଖା। ତୋର ଜିଭ୍ କାଇଁ ଅଛି? ବଡ଼ାଟେ। ଓ, ହୁସିଆର, ହୁସିଆର। ଜିଭ୍, ଆ କରି। ଏ, ଓ, ଜିଭ୍ ଅଛେ ଦେଖ, ଜିଭ୍। କିଶୋର ପଲେଇ ଗଲା? ଦେ, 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 ପପଟେ। ଚାଟି ଦଉଛେ, ଚାଟି ଦଉଛେ, ପପ୍ ଦେବେ। ଚାଟି। ଆମର ବେଗ୍ ଭିତରେ। ବଦମାସ। ଏଇ। ଏଇଟା ବୋହୂ ବିଡ଼ି ବନଉଛନ୍। ହଁ। ବିଡ଼ି ବନେଇ ବନେଇ ଖାଲି ପଇସା କମଉଛନ୍ ଘରେ ଥେଇ ଥେଇ। ଏ କ୍ଷିତୀଶ, ମାଇକେ ପଇସା ମାଗ। ମାଇ, ମାଇକେ ପଇସା ନାଇଁ ମାଗ। ଯାତ୍ରା ଦେଖା ଦିଆ ବଲ ଆଜିକା। ମତେ ତ ଚାଉମିନ ଖୁଆବେ। କମଉଛି। କହିଛନ୍। ବାବୁ, ଆଜି କାଣା ଖୁଆବୁ ମାଇକେ? ଚୁଡ଼ି କିନେ, ମୋନା ସବୁ ଚୁଡ଼ି ଭଙ୍ଗେଇଛନ୍ ମାନେ, ମାଡ଼ି ଦେଲେ ଯେ। କ୍ଷିତୀଶ, ମତେ କାଣା କିନି ଦେବୁ? ମତେ କାଣା କିନି ଦେବୁ? ମତେ କାଣା କିନି ଦେବୁ? କହିଦେ। କହିଦେ। ଇଦି କହିଦେ, ଇଦି କହିଦେ। ଏ ଦେ, ମୋ ଫୋନ୍ କେ ଦେଖିକି ମତେ କାଣା କିନି ଦେବୁ? କହିଦେ ଟିକେ। କାଣା କିନି ଦେବୁ ମତେ? ମିଠା। ମିଠା। ଆଉ କାଣା? ଆଉ କାଣା? ହେଁ? ଚପଲ। ଚପଲ କିନି ଦେବୁ? ଆଉ? କହିଦିଅ, କାଣା କାଣା ଚପଲ। ଭାତ ନି ଖାଏ। ଭାତ ନି ଖାଏ ବୋଲୁଛେ। ଭାତ ଖାଇବୁ କି ନି ଖାଉ? କାଁ ଯେ ନି ଖାଉ? ମନେ ମନେ ଛିଆ ଛୁଆ ନି ହୋ, ଭାଗ। ଆମେ ଯାଉଛୁଁ ଏବେ ଗାଧବାର୍ ଲାଗି। ଆମେ ଆମର୍ ଖେତ୍ ନେକେ ଯାଉଛୁଁ, ସେନୁ ବୋରିଂ ଗୁଟେ ଅଛେ, ତ ସେନୁ ଗାଧମୁ। ବନ୍ଧ ବୁନ୍ଧାକେ କିଏ ଯିବା ବୁଆ, ଏତେ ବର୍ଷା ମାସେ କାଦୋ ପାଏନ୍। ତ ଇଟା ଯାଉଛୁଁ ଗାଧି ଆମେ। ଆଉ ଇଟା ଆମେ ଚାଷ୍ କରିଛୁଁ, ଇଟା ଆମର୍ ଖେତ୍ ଏ ସବୁ। ଅଧା ଚାଷ୍ କରିଛନ୍ ଘରର୍ ଲୋକ୍, ଆଉ ଅଧା ନୁହେଁ କରବାର୍। କାଲିକା ଆସବେ, ଫଲା ଜଗାବେ ନା। ରାସ୍ତା ପୁରା କେନ୍ତା କାଦୁ କୁଦା ହେଇଯାଇଛେ ଦେଖ। ଆମେ ଯାଉଛୁ ଏ ବାଟେ ଚାଲି ଚାଲି। ଆମର୍ ଇଆଡ଼େ ସବୁ ଖେତ୍ ଏ। ଆଉ ମୁଇଁ ଆଉ ଗୁଟେ ଫିର୍ ଭ୍ଲଗ୍ ଆନମି ଆମର୍ ଗାଁ। ମୁଇଁ ବରଗଡ଼କେ ପଲେଇ ଯିମି, ବରଗଡ଼ ଫେର୍ 10-15 ଦିନ ଛାଡ଼ିକରି ଆସମି। ଆମର୍ ଯେତେବେଲେ ପହ୍ଲା ଜଗା ହେବା, ହେତେବେଲେ ଆସମି, ହେତେବେଲେ ଆପଣମାନଙ୍କୁ ମୁଇଁ ଦେଖାମି ଭିଡ଼ିଓରେ କି ଆମର୍ କେତେ ଫଲା ଜଗେଇ ଜାନୁଛନ୍ କି ନାଇଁ ଜାନବାର୍ ଯେ। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେଇଥିବେ। ଆଉ ଦେଖୁଛ ତ କାଦୁଅ ରାସ୍ତାରେ ମୁଇଁ ଚାଲି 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 ଯାଉଛେଁ। ଆଉ ଆମର୍ ପହ୍ଲା ଗୁଟେ ଆଡ଼େ ଜଗା ହେଇଛେ, ହେଟା ମୁଇଁ ଦେଖେଇ ଦଉଛେଁ ରହ। ମୋର୍ କାକା ଘରେ ଯେନ୍ଟା କରିଛନ୍, ଇଟା ପହ୍ଲା ପକା ହେଇଛେ। ଇ ପହ୍ଲାକେ ନେଇକରି ଆମେ ଫେର୍ ଜୁଗାମୁ, ଯେନ୍ ଧାନ୍ ହେବା, ଧାନ୍ ହେଇ ସାରଲେ ଫେର୍ ଚାଉଲ୍ ହେବା, ଚାଉଲ୍ ହେଇ ସାରଲେ ଆମେ ଫେର୍ ଆମର୍ ପେଟ୍କେ ଯାଇକରି ଆମେ ଖାଏମୁ। ସବୁ ଜଗା ହେଇଛେ। ବର୍ଷା ବି ହେଇଗଲାନ ବହୁତ ସାରା। ଆଗ ଇନୁ ଗୁଟେ, ଇନୁ ଗାଧୁଥିଲୁ ଆଘୁକା, ବାକି ଇହାଦେ ଇଟା ବନ୍ଦ କରାହେଇଛେ, ସେ ଖେତ୍ ଆଡ଼େ ପାଏନ୍ ଦିଆ ହଉଛେ। ବର୍ଷା ବି ନାଇଁ ହଉତେ, ଇଟା ଏବେ ଆଜିକା ବର୍ଷା ହଉଛେ, ଯେନ୍ତା ମୁଇଁ କହେଲି, ବରଗଡ଼ରୁ ବର୍ଷା ଧରିକିରି ଆଇଛୁ। ଆଉ ଏବେ ଆମେ ଇନୁ ଗାଧମୁ ଆମର୍ ବୋରିଂରେ। ଏବେ ଏଇଟା ଆମେ ଗାଧମୁ। ପଇସା ପାଇପ୍ ନେଇକି ଯାଉଛେ, ଇନୁ ଗାଧମୁ ବୋଲିକରି। ଆ ନା, ଜଲଦି ଆ। ବାହୁବଲି, ଅମେନ୍ଦ୍ର ବାହୁବଲି। ଇଆଡ଼େ ପାଏନ୍ ଆସିଗଲାନ। ଇନୁ ଗାଧମୁ ଆମେ। ଯାଏସ୍ମି ରିଲ୍ସ ଗୁଟେ ବନେଇ ପକାମି, ଭିଜି ଭିଜି, ଭିଜି ତ ଗଲିନ। ଇଟା ଗାଧି ସାରି ଦେଲୁ, ଏବେ ଯିମୁ ଘରକେ ଆଉ ଭାତ ତୁନ୍ ଖାଏମୁ। ଆମେ ଗାଧି ବୁଡ଼ିକିରି ପଲେଇ ଆସିଲୁ, ଆମେ ବସିକିରି ଏବେ ଖାଉଛୁଁ ଭାତ। ଭାତ ଆଉ ଏଇଟା ପନିର ଆଉ ଏଇଟା ଲେଥା, ସବୁ ଅଲିସା ବନେଇଛେ ଆମର୍ ଲାଗି। ଟେଷ୍ଟି ଟେଷ୍ଟି ଲାଗୁଛେ ସବୁ ଜିନିଷ୍ ବନେଇକିରି ଖାଉଛେ। ଇଆଡ଼େ ମୋର୍ କାକି ହସୁଛନ୍ ଆମର୍ କଥା ଶୁନିକରି। ଇଆଡ଼େ କାକି ଇଆଡ଼େ କାଣା କରୁଛନ୍, ବିଡ଼ି ବନଉଛନ୍ ଇଆଡ଼େ। ଦେଖ, ବିଡ଼ି ବନା ଚାଲିଛେ। ଆଉ ଇଟା ଅଲିସା ଫୁଲମାଲା ଗୁନ୍ଥୁଛେ ଭଗବାନକୁ ପିନ୍ଧାବାର୍ ଲାଗି। ଆମେ ଆଇଛୁ ଆମର୍ ଗାଁକେ ରଥଯାତ୍ରା ଦେଖବାର୍ ଲାଗି। ଆଉ ଆମର୍ ଗାଁର ଗାଁ ଗହଲିରେ କେନ୍ତା ରଥଯାତ୍ରା ଆଏସି ସେଟା ଆପଣମାନଙ୍କୁ ମୁଇଁ ଦେଖାମି। ଆମର୍ ବରଗଡ଼ର ତ ରଥଯାତ୍ରା ଦେଖିଲେ ମୁଇଁ ଭିଡ଼ିଓ ଦେଇ ସାରିଲିନ, ଯେନ୍ମାନେ ବି ନୁହେଁ ଦେଖବାର୍ ଯାଇକିରି ଦେଖି ପକଉନ୍, ପର୍ 2 ଦିନ ଆଘର ଭିଡ଼ିଓ ଦେଖିଦଉନ୍, ଆପଣମାନେ ଦେଖି ପକାବେ। ଆଉ ଇନୁ ଫୁଲମାଲା ଗୁନ୍ଥା ହଉଛେ। ଆମର୍ ଗାଁକେ ଯିମି ରଥଯାତ୍ରା ଦେଖି, ଆମର୍ ଗାଁରେ ଅଛେ, କାଣା ଦେଖି ଯିମି, ଆମର୍ ଘର୍ ବାଟେ ନ ହଉଛେ, ସବୁ ସଜାସଜି କରୁଛନ୍। ଆଉ ଡ୍ୟାନ୍ସ ମାନେ ବି ହେବା, ତ ସେଟା ଆପଣମାନଙ୍କୁ ମୁଇଁ ଦେଖାମି। ତ ଚାଲୁନ୍ ଦେଖମା ଭିଡ଼ିଓ ଆଉ କାଣା। କେନ୍ତା ଲାଗୁଛେ ଆଇସ୍କ୍ରିମ୍? ଆମର୍ କ୍ଷିତୀଶ ବାବୁ ଆଏଲା, ଆମକୁ ଏବେ ଯାତ୍ରା ଦେଖି। ଏ ଭକୁଆ! ଏ, କାଣା ଖାଉଛୁ? ଚଲା କରି। ମତେ ବସାବୁ କେଁ? ମତେ ବସାବୁ କେଁ? ଏ, ମତେ ବସାବୁ କେଁ? ବସାବୁ? ହାଁ? ତୋର୍ ମାମୁଁ ଘର୍ ଯିମା କେଁ? ତୁମର୍ ଗାଁ ଯିମା କେଁ? ତୁମର୍ ଗାଁ ଯିମା କେଁ? ହାଏ କରିଦେ, ହାଏ କରିଦେ। ବାବୁ, ଦେଖ। ଭଲ୍ ଲାଗୁଛେ? ଗାଡ଼ି ଗୁଟେ ଘିନ୍ମା କେଁ? ଏନ୍ତାଟା ଘିନ୍ମା କେଁ? ହଁ ବୋଲୁଛି। ହଁ। କିଏ। ଆମେ ପଲେଇ ଆସ୍ଲୁ ରଥଯାତ୍ରା ଦେଖବାର୍ ଲାଗି। ଆଉ ସ୍କୁଲରେ ମହାପ୍ରଭୁକୁ ରଖିଛନ୍, ତ ଆମେ ମହାପ୍ରଭୁଙ୍କୁ ଦେଖବାର୍ ଲାଗି ଆଇଛୁ। କିନିଦେମା ବଚା। ଦିଅ। ହେ ଯେନ୍ ଅଛି ଯେ ଭିତରେ ହେଟା କାଣା ଗୁଟେ ଅଛି, ହେଟାକେ ଦେଖ ତ। ବାଏଲ୍ ଲଦବା ବୋଲୁଛନ୍। ଯେ ବାଏଲ୍ ଲଦବା ଇ ପରେ। କାମ କଲେ ତ ପଇସା କମାବା, ଫେରି ଘର ଚଲାବା। ବାବୁ। ଖାଇଲୁ। ଯେଭେ ବେଶୀ ଖୁସ୍ ଥିବ, ଦୁଃଖ୍ ପଡ଼୍ସି ବୋଲିକିରି ସମସ୍ତେ କହେସନ୍, ସେଟା ଆମର୍ ସାଙ୍ଗେ ହେଲା। 5 ମିନିଟ୍ ଆମର୍ ଖୁସ୍ ପଲେଇଗଲା। ମୋର୍ ଭାଇ ଆକ୍ସିଡେଣ୍ଟ ହେଇକିରି ପଡ଼ିଗଲା ବାଇକ୍‌ରୁ ଯେ ତାର୍ ମୁଡ୍ ପୁରା ଫାଟି ଯାଇଥିଲା ବହୁତଟେ, ଆଉ 10ଟା ଷ୍ଟିଚ୍ ପଡ଼ିଥିଲା। ଲଡ଼ାର ଡକ୍ଟର ସାଙ୍ଗେ ସାଙ୍ଗେ ବୁର୍ଲା ନିକେ ରେଫର କରିଦେଲେ। ଆମେ ରାତି ରାତ ଆମ୍ବୁଲାନ୍ସ ଥି ବସିକିରି ବୁର୍ଲା ନିକେ ଆସ୍ଲୁ। ତାପରେ CT scan କଲୁ, ସବୁ ଚେକଅପ୍ ଫେକଅପ୍ କରି ସାରଲା ପରେ ସବୁ ନର୍ମାଲ ଥିଲା, ଠିକ୍ ଅଛେ କହିଲେ ଡକ୍ଟର। ତାପରେ ସିଲେନ୍ ଲଗାଲେ, ଉଷୋ ପତର୍ ଖାଇବାର୍ ଲାଗି ଦେଲେ। ତାପରେ ମୋର୍ ଭାଇ କଥା କହି ପାରଲା, ନାଇଁ ତ ପୁରା ଦୁର୍ବଳ ହେଇଯାଇଥିଲା ନ, କଥା କହି ନାଇଁ ପାରୁଥି। ଭଗବାନଙ୍କର ଦୟାନୁ ମୋର୍ ଭାଇ ଭଲ୍ ହେଇଗଲା, ସେଥିର୍ଲାଗି ଆମକୁ ମାନଙ୍କୁ ବହୁତ ଖୁସ୍ ଲାଗଲା। ତାପରେ ମୁଇଁ ସବୁଆଡ଼େ ଫୋନ୍ କରିକିରି କହିଦେଲି ଭଲ୍ ହେଇଗଲା ନ ବୋଲିକରି। ତାପରେ ଆମକୁ 11:30 ବଜେ ଡିସଚାର୍ଜ ମିଲଲା। ତାପରେ ଆମେ ଗାଡ଼ିରେ ବସିକିରି ଘରକେ ପଲେଇ ଆସ୍ଲୁ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ like, comment, share and subscribe କରବାଟା ବିଲକୁଲ ନାଇଁ ଭୁଲବେ। ରହୁଛେଁ, ଜୁହାର, ଜୟ ମା ସମଲେଇ, bye bye, tata, love you all.